କବିତାର୍ ନାଁ କିଏ ହେବା ରଜା। ରଜା ପ୍ରସେନଜିତ୍ ଚିନ୍ତା କଲେ, ସରଲା ମୋର୍ ଶାସନ୍, ସନ୍ନ୍ୟାସ୍ ମୁଇଁ ନେଲା ପରେ କାହାକେ ଦେମି ଆସନ୍। ମନ୍ତ୍ରୀକେ ଡାକି କହେଲେ ସବୁ, ଦରବାର୍ ଡାକ ଆଏଜ୍, 100 ପୁଅନୁ କାହାକେ ଦେମା ଆମର୍ ଇ ରାଏଜ୍। ମନ୍ତ୍ରୀ କହେଲେ, ଲୋକାଚାର୍ ଥି ବଡ଼୍ ପୁଅ ହେବା ରଜା, ହେଲେ ଶାସନ୍ କରି ନି ପାରଲେ ପରଜା ପାଏବା ସଜା। ରଜା ଗୁଟେ ବୁଦ୍ଧି ଢୁକାଲେ, ପରୀକ୍ଷାଟେ କରମି, ସେ ଭିତରୁ ଯେ ଯୋଗ୍ୟ ହେବା ତାକେ ସଁପି ଦେମି। ଘର୍ ପାଖେ ଗୁଟେ ଗୁଲାବାଡ଼ାଟେ ଜଲଦି ବନେଇ ଦେଲେ, ଯିବାର୍ ଆରୁ ଆସବାର୍ ବାଟ୍ଟେ ସେଥି ତିଆର୍ କଲେ। କାବା ହେବ ହୋ ବାଡ଼ା ଭିତରେ କୁକୁର୍ କେତନି କେତେ, ତାକର୍ ରଡ଼ି ଶୁନିକରି ହୋ ଡରି ମରବ ସତେ। 100ଟା ଥାଲି ଆନିକରି ରଖିଦେଲେ ଖାନା, ସବୁ ପୁଅକେ ଧରେଇ ଦେଇ ବଏଲେ ଉଡ଼ ବାନା। ଗଲେ ଭିତରକେ ସବୁ କୁମାର୍ ହାତେ ଥାଲି ଧରି, ଅତର୍ଛା ପଲାଲେ କୁମାର୍ ମାନେ ଜୀବନ ମୂର୍ଚ୍ଛି କରି। ସେଥିରି ଭିତରୁ ରାଜକୁମାରଟେ ରହିଅଛେ ଭିତରେ, ଇ ଦୁରୁଷ୍ଟା ଦେଖୁଛନ୍ ରଜା ଥାଇ ମହଲ୍ ଉପରେ। କିଛି ସମିଆନେ ସାନ୍ କୁମାରକେ ଦରବାରକେ ଡାକଲେ, କେନ୍ତା ଭିତରେ ନିଡର୍ ହେଇ ଖାନା ଖାଏଲୁ ବଏଲେ। ରାଜକୁମାର ବଏଲେ, ବେଦେ ଅଛେ ବହୁଜନ ସୁଖାୟ, ଇ କଥା ମୁଇଁ ଧ୍ୟାନ ଦେଇଛେଁ, ଭୁଲ୍ କି ଭଲ୍ କହ। ଖାଏବାର୍ ଥାଲିନୁ ଟିକେ ଟିକେ କୁକୁରକୁ ଦେଇଦେଲି, କୁକୁରମାନେ ଆର୍ ଚାବ୍ବେ କାଁ, ଅଚିନ୍ତା ସେନୁ ଆଏଲି। ବାଣ୍ଟି କୁଟି ଖାଏଲେ କାଏନ ସେ କଥା ଆଏ ବନେ, ଏକଲା ଯଦି ଭୋଗ୍ କରବ ପଡ଼ବ କେନ୍ କନେ। ପ୍ରସେନଜିତ୍ ରଜା ଜନେଇ ଦେଲେ, ଇ ହେବାନ ରଜା, ପରଜାମାନକର୍ ଦୁଃଖ୍ ପଲାବା ନି ପାନ୍ କେହେ ସଜା, ପରଜାମାନକର୍ ଦୁଃଖ୍ ପଲାବା ନି ପାନ୍ କେହେ ସଜା। ଲାଇକ୍, କମେଣ୍ଟ, ସେୟାର କରବେ। ଜୟ ଜଗନ୍ନାଥ।